ହାଏ, ହେଲୋ, ନମସ୍କାର। ଆଜ୍ ବନାମା ଆମେ ନଡ଼ିଆ କୁରା, ଯେନ୍ଟା କି ବିନା ଚିନି ଗୁଡ଼ ଦେଇକିରି ନଡ଼ିଆ କୁରା ବନାମା। କେନ୍ତା ବନାମା, କାଏଁଟା ଦେଇକିରି ବନାମା ଟେଷ୍ଟି ନଡ଼ିଆ କୁରା ଯେ, ଚାଲ ଆଗଦି ଦେଖମା। ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଇନା ଗୁଟେ ନଡ଼ିଆଟା ଫାଲ୍ କରିକିରି ନେଇଦେଇଛେଁ। ଇଟା ଏଖେନ୍ ଫାର୍ଷ୍ଟ ତାହାର୍ ଛାଲି ଗୁରା ନିଛିଦେମା। ଦେଖ, ଇ ଭଲିଆ ଛାଲିଟା ନିଛିଦେମା ପହେଲେ ତାହାର୍। ସେନୁ ଇ ନଡ଼ିଆ ଗୁରା ଯେନ୍ ବଡ଼୍ ବଡ଼୍ ଟୁକଡ଼ା ଅଛେ, ଏଟା ଛୋଟ୍ ଛୋଟ୍ କରିଦେମା। ଏଖେନ୍ ଇଟା ଗ୍ରାଇଣ୍ଡିଙ୍ଗ ଜାର୍ରେ ଦେଇକିରି ଗ୍ରାଇଣ୍ଡ କରିଦେମା। ଆପଣମାନେ ଗ୍ରେଟ୍ ବି କରିପାରବେ ଗ୍ରେଟର୍ରେ। ଦେଖ, ଇଟା ଗ୍ରାଇଣ୍ଡ କରିଦେଇଛେଁ ପୁରା ଏତ୍କି ଛୋଟ୍ ଛୋଟ୍। ଏଖେନ୍ ଇଟା କଢ଼େଇରେ ଦେଇଦେମା। ଗ୍ୟାସ୍ ଅନ୍ କରିକିରି କଢ଼େଇ ମଢ଼େଇ ଦେଇଥିଲି, କଢ଼େଇରେ ଦେଇଦେମା। ଆଉ ଇଟା ଏଖେନ୍ ଭାଜ୍ମା। ଫ୍ଲେମ୍ଟା ମିଡ଼ିୟମ୍ରେ ରଖ୍ମା, କଣ୍ଟିନ୍ୟୁଅସଲି ଇ ଭଲିଆ ଘାଣ୍ଟତେ ଯାଉଥିମା, ନାହେଲେ ତଲ୍ତି ଲାଗିଯିବା। ତ ଦେଖ, ହାଲକା ସୁନେହେରା କଲର୍ ହେଲାନ। ତ ଏଖେନ୍ ଗୁଟେ ଚାମଚ ଲେଖେ ବାହାର୍ କରିଦେମା ଆଉ ଅଲଗେ ରଖିଦେମା। କାଣା କର୍ମା ଯେ ସେଟା ଲାଷ୍ଟରେ ବତାବି। ଆଉ ଏଖେନ୍ ଇଥି ଆମେ ଦେଇଦେମା ମିଲ୍କମେଡ୍। ଇଟା ଦେଇଦେମା ସବୁ। ଆଉ ଘାଣ୍ଟି ଦେମା, ଭଲ୍ସେ ମିଶେଇ ଦେମା। ମିଲ୍କମେଡ୍ ଆଉ ନଡ଼ିଆ ଇ କୁରାଟା ଭଲ୍ସେ ପୁରା ମିଶେଇ ଦେମା। ଭଲ୍ସେ ମିଶାବା ଯାକର୍ ଘାଣ୍ଟତେଲ୍ ଯାଉଥିମା। ଏଖେନ୍ ଫ୍ଲେମ୍ଟା ଲୋ କରିଦେମା। ଭଲ୍ସେ ମିଶି ଯାଇଛେ, ଏଖେନ୍ ଗ୍ୟାସ୍ଟା ଅଫ୍ କରିଦେମା। ଗ୍ୟାସ୍ଟା ଅଫ୍ କରିକିରି ଆପଣମାନେ ଇଟା ପ୍ଲେଟ୍ ଗୁଟେରେ ବି ବାହାର୍ କରିପାରବେ, ନାହେଲେ ହେଇ କଢ଼େଇରେ ବି ଥିବା, ହାଲକା ଉଷୁମ୍ ହେବାର୍ ଲାଗି ଦେମା, ଯେନ୍ତା କି ହାତେ ଛୁଇଁ ପାରୁଥିମା ଲେଖେ। ହେଇଗଲାନ, ସିତଲି ଗଲାନ। ଏଖେନ୍ ହାଲକା ଟିକେ ଚିଟକି ଦେମା ଆଉ ଇ ଭଲିଆ ଗୋଲ୍ ଗୋଲ୍ କରିଦେମା। ଦେଖ, ଦୁହି ହାତେ ଇ ଭଲିଆ ଗୋଲ୍ ଗୋଲ୍ କରିଦେମା। କେତେ ବଢ଼ିଆ ସେ ଗୋଲ୍ ହଉଛେ ଯେ। ଇ ଭଲିଆ ଏଖେନ୍ ଏନ୍ତା ସବୁଟା ଗୁଟେ ଗୁଟେ କରି ବନେଇଦେମା। ଦେଖ, ସବୁ ଗୁଟେ ଗୁଟେ କରିକିରି ବନା ସରିଗଲା। ଇଟା ଯେନ୍ ରଖିଥିଲା ନଡ଼ିଆ କୁରାଟା, ଭାଜଲା ବେଲେ ଯେନ୍ ବାହାର୍ କରିଥିଲା ଯେ, ଦେଖ, ଏଖେନ୍ ଯେନ୍ତା କରୁଛେଁ, ଗୁଟେ ଗୁଟେ ହେଥି ଦେଇକିରି ଭାଉଁରେ ତାହାର୍ ଇ ଭଲିଆ କରିଦେମା ଆଉ ସବୁ ଲଡୁଥି ଦେଇଦେମା ଏନ୍ତା କୁରାଟା। ତ ଇନେ ଆମର୍ ବିନା ଚିନି ଗୁଡ଼ ଦେଇକିରି ଟେଷ୍ଟି ମିଠା ବାଲା ନଡ଼ିଆ ଲଡୁ ବନିକିରି ରେଡ଼ି ହେଇଗଲା। ଆପଣମାନେ ବି ଥରେ ଇ ଷ୍ଟାଇଲ୍ରେ ବନେଇ ଦେଖବେ, ବହୁତ ଟେଷ୍ଟି ଲାଗିଥିସି। ଆଉ କେନ୍ତା ଲାଗ୍ବା ଆପଣମାନକେ ଯେ କମେଣ୍ଟରେ ବତାବେ। ତ ଆଜର ଲାଗି thank you, bye bye.